ହ୍ୟାଲୋ ସାଙ୍ଗମାନେ, ଜୟ ଜଗନ୍ନାଥ, ଜୟ ମା ସମଲେଇ। ପ୍ରଥମାଷ୍ଟମୀର ଆପଣମାନଙ୍କୁ ହାର୍ଦ୍ଦିକ ଶୁଭେଚ୍ଛା। ତ ଚାଲ, ଆଜି ମୁଇଁ ନେଇକରି ଆସିଛେ ଆପଣମାନଙ୍କର ଲାଗି ପ୍ରଥମାଷ୍ଟମୀ ସ୍ପେଶାଲ ଏଣ୍ଡୁରି ପିଠା। ତ ଚାଲ ଦେଖମା କାଣା କାଣା ଲାଗ୍ସି। ନେମା 1 ଗ୍ଲାସ୍ ବିରି, 1 ଗ୍ଲାସ୍ ଅରୁଆ ଚାଉଲ୍ ଆଉ 2 ଗ୍ଲାସ୍ ଉଷୁନା ଚାଉଲ୍। ବିରି ଆଉ ଚାଉଲ୍‌କେ ଆମେ 4ରୁ 5 ଘଣ୍ଟା ସୋକ୍ କରିଦେମା। ତାପରେ ଇଭିନିଂରେ ଆମେ ଇତାକେ ବହୁତ ଲାଇଟ୍ ୱାଟରରେ ଆମେ ଇତାକେ ଗ୍ରାଇଣ୍ଡ କର୍ମା। ଟିକେ ଧ୍ୟାନ ରଖବେ, ବେଶୀ ପାନି ନାଇଁ କରବେ। ଗ୍ରାଇଣ୍ଡିଙ୍ଗଟା ଦେଖୁନ୍ ଆମର୍ ହେଇଗଲା, ଦେଖୁନ୍ କେତେ ଫାଇନ୍ ପେଷ୍ଟ ହେଇଛେ। ଆଉ ଇତାକେ ଆମେ ଓଭରନାଇଟ୍ ଗୁଟେ କଭର କରି କରି ରଖିଦେମା। ମୁଇଁ ପୁରଟା ବନେଇ ଦେଇଛେଁ, ସରି ମୁଇଁ ଭିଡ଼ିଓ ନାଇଁ କରି ପାରଲି, ଇଟା ଗୁଡ଼ରେ ମୁଇଁ କରିଛେଁ, ବହୁତ ବଢ଼ିଆ ହେଇଛେ। ଆମର୍ ବେଟର ଦେଖୁନ୍ ଓଭରନାଇଟ୍ ରହିଛେ, କେତେ ସୁନ୍ଦର ଫୁଲିଛେ। ଥଣ୍ଡା ମାସ ହେଇଯାଇଛେ ତ କିଛି ବାହାରେ ରଖଲେ ବି କିଛି ଖରାପ ନାଇଁ ହୁଏ। ଆପଣମାନଙ୍କୁ ଯେତ୍କି ଏଣ୍ଡୁରି ପିଠା କରବାର ଅଛି ସେତ୍କି ନେଇଯିବେ। ଏଥିରେ ସଲ୍ଟ ୟୁଜ୍ କରିବେ, ମୁଇଁ ପିଙ୍କ ସଲ୍ଟ ୟୁଜ୍ କରିଛେ, ଆପଣମାନେ ହ୍ୱାଇଟ୍ ସଲ୍ଟ ବି ୟୁଜ୍ କରିବେ। ଆଉ ପିଞ୍ଚ ଅଫ୍ ବେକିଂ ସୋଡ଼ା ନେବେ, ଆଉ ଏଟାକେ ଧୀରେ ଧୀରେ ହାଲକା ହାଲକା ଘାଣ୍ଟବେ, ହେଲା। ଆଉ ତାପରେ ଦେଖୁନ୍, ଏଥିରେ ପତର ମାନକେ ମୁଇଁ କାଟି ଦେଇଛେ, ବେଶୀ ବଡ଼ ବଡ଼ ହେଲେ ଭଲ୍ ନାଇଁ ଲାଗେ, ଦୁଇ ପିସ୍ କରି ଦେଇଛେ। ଆପଣଙ୍କୁ ଯେତ୍କି ଦରକାର ସେତେ ସ୍ପୁନ୍ ନେଇଯିବେ ବେଟର, ଆଉ ଭଲ୍ କରି ପତଲା କରି ଏନ୍ତା ସ୍ପ୍ରେଡ୍ କରିଦେବେ ସମାନ ଭାବେ। ନେକ୍ସଟ ଉପରେ ଆମେ ପୁରଟା ଦେଇଦେମା। ପୁର ଯେତ୍କି ବେଶୀ ଦେବେ, ପିଠାର ଟେଷ୍ଟଟା ସେତ୍କି ବଢ଼ିଆ ଆସ୍ବା। ପୁର ଦେଇ ସାରିଲା ପରେ ତାପରେ ଆମେ ଏଟାକେ ବନ୍ଦ କରିଦେମା ଆଉ ଇଟଲି ଛାଞ୍ଚରେ ୱାନ୍ ବାଇ ୱାନ୍ ମୁଇଁ ଦେଖୁନ୍ ଯେନ୍ତା ଦେଇଛେ ସେନ୍ତା ରଖିଦେବି। ତାପରେ କଭର କରିଦେବେ। କଭର କଲା ପରେ 10 ମିନିଟ୍ ହାଇ ଫ୍ଲେମ୍ରେ କୁକ୍ କରିଦେବେ। କୁକ୍ କଲା ପରେ ଦେଖୁନ୍, ଦେଖା ନାଇଁ ଲାଗେନ, ଏଟା ଅଲମୋଷ୍ଟ କୁକ୍ ହେଇଯାଇଥିସି। ବହୁତ ବଢ଼ିଆ, ଦେଖୁନ୍ କେତେ ସ୍ପଞ୍ଜି ହେଇଛେ, ବହୁତ ବଢ଼ିଆ ହେଇଥିଲା। ଫେର୍ ବି ମୁଇଁ ଟିକେ ଚେକ୍ କରିଦେଲି, ଚେକ୍ରେ ବହୁତ ବଢ଼ିଆ ବଏଲ୍ ହେଇଛେ। ଦେଖୁନ୍, ଆମର ଏଣ୍ଡୁରି ପିଠା ଥାଲି ରେଡ଼ି ହେଇଯାଇଛେ। ତ ମୁଇଁ ଇଟା ନଉଛେ ହବିନିକେ, ହବିଙ୍କୁ ପଚରାମା କେନ୍ତା ହେଇଛେ ଯେ, ହେଲା, ଟେଷ୍ଟ ଟିକେ ପଚରଉଁ। ଆପଣମାନେ ଥରେ ନିହାତି ଘରେ ଟ୍ରାଏ କରବେ ମୋର୍ ଷ୍ଟାଇଲରେ ଏଣ୍ଡୁରି ପିଠା ବନାବାଟା, ଆଉ କେନ୍ତା ବନିଥିଲା ଯେ କମେଣ୍ଟରେ ନିହାତି ମେନସନ୍ କରବେ କେନ୍ତା ବନିଥିଲା ଯେ। ଆଉ ଆପଣମାନେ କେନ ମୋର୍ ଭିଡ଼ିଓ ୱାଚ୍ କରୁଛନ୍ ବି କମେଣ୍ଟରେ ନିହାତି ଜଣାବେ। ଆଉ ମୋର୍ ଭିଡ଼ିଓ ୱାଚ୍ କରବାର୍ ଲାଗି thank you. ହଜବେଣ୍ଡଙ୍କର ରେସ୍ପନ୍ସ ଆସିଗଲା, ପିଠାଟା ବହୁତ ଟେଷ୍ଟି ବନିଛେ। ଜୟ ଜଗନ୍ନାଥ, ଜୟ ମା ସମଲେଇ।